ଛେକିଛନ୍ ଗୁଟେ ଗୁଟେ କରି, ଗୁଟେ ଗୁଟେ ଗାଢ଼ା କରିକି ରଖିଛନ୍। ହେନ ମାଛ୍ ଧରସନ୍। ହେନ ଗୁଟେ ଛେକା ହେଇଛେ, ଇହାଦେ ହେନ ଏତ୍କି ଧରଲେ ନ। ତୋର ଆଉ ଗୁଟେ ଯୁଡ଼ିଆ ଭନ୍ କାଇଁ ଗଲା? ତୋର ଲେଖେନ୍ ଦିଶସି। କେନ୍ତି ଗଲା? ଗାଧୁଛେ ହେନ। ତ ହେଲୋ ଭାଇ ଲୋକଗଣ, ମାମୁଁ ଜି ଦାଦା ବୋଉ ଆର୍ ଅଜା ଆଇ। ତ ଆଜ୍ ମୁଇଁ ପଲେଇ ଆମର ଘର୍, ଆମର ଘର୍ ନୁହେଁ, ନୂଆ ଘର୍ ବୁଲେଇଲି ନା, ମାଛ୍ ଧରୁଛନ୍ ଦେଖିଲି। ଚାଲ ଦେଖମା ମାଛ୍ କେନ୍ତା ଧରୁଛନ୍, କେନ୍ତା କାଣା ସିଷ୍ଟମ୍ ଟିକେ ଦେଖମା। ପାଏନ୍ ପୁରା ଦେଖ ଶୁଖିଗଲାନ। ନଏଦ୍ ପଛାଡ଼ର ହେନ ମାଛ୍ ଧରୁଛନ୍। ଆରେ ହେନ କେନ। ତ ହେନକେ ଯିମା, ମାଛ୍ କେନ୍ତା ଧରୁଛନ୍ ଦେଖମା ଚାଲ, କାଁ କାଁ ମାଛ୍ ଧରୁଛନ୍ ଆଉ କିଏ କିଏ ଧରୁଛେ। ଦେଖ ଥିବା ନା ଖୁରି ଥିଆନ୍, କଡ଼ା ସିଷ୍ଟମ୍। ପାଇଲୁ କି ନାଇଁ? ଏଇ। ହେବା, ହେବା, ଧୁଇ ହେବା। ପାଇଲୁ? ନାଇଁ। ଏଟାକେ ଜୋଶ ଲାଗିଗଲା ମାଛ୍ ଧରବାରେ। ହେନ ନାଇଁ ବେ, ଇନକେ ତୁଇ ହାତ ଇନ ଅଛେ। ହେତେ ବଡ଼ଟା ଦେଖିଥିଲୁ। ହେ ଉପରେ ଏକା ଅଛେ। ହେନ ନାଇଁ, ନାଇଁ। ହଁ, ହେ ଏରିଆରେ ଦେଖ। ଇମା, ଗିଜ୍ ବେ, ଗିଜ୍ ବେ, ଗିଜ୍ ଲୋ, ଗିଜ୍, ଗିଜ୍ ଏକା। ଧରଲୁ? କାଇଁ ଗଲା? ଚେଙ୍ଗା ରେ। ଜିନ୍ଦା ଅଛି ରେ, ଜିନ୍ଦା ଅଛି। ଚେଙ୍ଗା ଅଛି। ଚେଙ୍ଗା, ଚେଙ୍ଗା ରେ। ଆଉ ଗୁଟେ ଇନ ଥିବା ଦେଖ ତ ପ୍ରଦୀପ, ବଢ଼େଟେ ଗୁଟେ। ଇଟା ନୁହେଁ, ବଡ଼ଟା ଥିଲା ହାତେ ହେନ। ଚେଙ୍ଗା। ମାମୁଁ ଖାଇବା, ବାକି ଖାମୁ। ଆଦେ ରେ, ଆଦେ ମାଛ୍, ଆଦେ, ଆଦେ ଗୁଟେ, ଆଦେ ଗୁଟେ। ନାଇଁ ଆରେ ସୁନୀଲ। ଖାଲି ଜାହାଲା ଝିର ନେମି ଆର୍ ସୁନୀଲର ନେମି, ହେଲା, ଚିନ୍ତା ନାଇଁ କର। ବାଲ୍ଟିନ୍ ବାଟିଆ ମାଛ୍, ଏଟା କାଏଁ ମାଛ୍ ମାନେ ସବୁ? ଇଟାର ନାଁ କହ ତ, ମାଛର ନାଁ ଜଲଦି କହ। ନାଁ କହ, ଭାଗୁଛୁ କେନ୍ ଆଡ଼େ? ଏ ଜୁଡୁଆ, ଜୁଡୁଆ। ଆଦ, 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 ଟିକେ ଜୁଡୁଆ। ହେନ ଟିକେ ଛେଦ୍ ତ ଛେଦ୍, ଥିବା ହେନ ଦେଖ। ଇଟା ହୀରାକୁଦ ଡ୍ୟାମ୍ ପଛାଡ଼େ ପାଏନ୍ ଶୁଖିଗଲା ନା, ମାଛ୍ ଧରୁଛନ୍। ଆଉ ମୁଇଁ ବି ଆଇଛେ ମାଛ୍ ଧରି। ମାଛ୍ ଧରି ବେଲେ ମାଛ୍ ଘିନି ଆଇଛେ, ଏମାନଙ୍କୁ ମାଗମି 10-20 ଟଙ୍କାର ଦେବେ ବେଲେ ଆଉ। ଆଚ୍ଛା। ଆରେ ହେଠି ମାଛ୍ ନେଇକିରି କୁସନା ପିଇମୁ ନା। ଭାଜିକିରି। ହେବା କି ନି କହ? ନାଇଁ ହୁଏ? ନାଇଁ ଦିଅ। କାଣା, କୁସନା ନାଇଁ ଦିଅ? ହେ ଯେ ପଛାଡ଼େ ଅଛେ ଗୁଟେ ସତେ। ହଁ, ଧର, ଧର, ଧର। କହିଛି। ଇ ବି ଆମର୍ ସାଙ୍ଗେ ଆଇଥିଲା ଯେ ବୁଲି, କେନ୍ତା ଜୋସ୍ ତାକେ ଯେ ମାଛ୍ ଧରି ଭାଗଲା ଡାଇରେକ୍ଟ ପୁରା କାଦ ଭିତରକେ। ପାଏନ୍ ଦେଖ, ଇଟା ସବୁ ପାଏନ୍ ପେକ୍ ଥିସି, ପାଏନ୍ ଶୁଖିଗଲାନ, ନଲିଆ ହେଇଗଲାନ ଇଟା। ଇ ନାଲିରେ ସବୁ ପାଏନ୍ ଯାଉଛେ, ଛେକିଛନ୍ ଗୁଟେ ଗୁଟେ କରି, ଗୁଟେ ଗୁଟେ ଗାଢ଼ା କରିକି ରଖିଛନ୍। ହେନ ମାଛ୍ ଧରସନ୍, ହେନ ଗୁଟେ ଛେକା ହେଇଛେ, ଇହାଦେ ହେନ ଛେକା ହେଇଛେ। ଇଟା ମାଛ୍ ଧରୁଛନ୍, ଡେଲି ମାଛ୍ ଧରି ଆଏସନ୍। ତୁଇ ଥୋଡ଼ି ଡେଲି ଆଉଛୁ, ଅଲଗା ଅଲଗା ଲୋକ୍ ଆଉଛନ୍। କାଦରେ ମୁଇଁ ଢୁକି ଗଲି ନ। ଆରେ, ମଶାରୀ ଧୋଉଛୁ କାଏଁ? ହାଁ? ତୋର୍ ନାଁ କାଏଁ ନା? मैं नहीं बताऊंगा। କେତେ ମାଛ୍ ଧରଲୁ ନ କହ ତ? ହେତ୍କି ମାଛ୍ ଧରଲୁ ନ? ଦେଖ, ଡବା ଥି ମାଛ୍, ବାଲ୍ଟିନ୍ ଥି ମାଛ୍, ଡବା ଡବା ମାଛ୍। ହେଟା କାଣା ଘୁଲି ହେ କାଏଁ? କେନ୍ଟା? ଇଟା, ଇଟା, ଇଟା। ହଁ। ବଡ଼ ବଡ଼ ଘୁଲି ନି? ଯେ ମାଛ୍ ଧରଲୁ, କେନ୍ତା ଲାଗଲା ଟିକେ କହ ତ ଟିକେ। ଏ, ନାଇଁ, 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 ନାଇଁ। ମାଛ୍ କେନ୍ତା ଲାଗଲା କହ ଧରିକିରି? ଗଞ୍ଜାମରୁ ଆଇଛୁ ମାଛ୍ ଧରି ହୀରାକୁଦ ଡ୍ୟାମ୍ କେ। ଏ, କେନ୍ତା ଲାଗଲା ମାଛ୍ ଧରିକିରି? ବଢ଼ିଆ ଲାଗଲା। ତୋତେ ଆ କହିଲି, ତୁଇ ମନା କରୁଥିଲୁ, ଆଇଲୁ ବୋଲେ କେନ୍ତା ଲାଗଲା, ଧରଲୁ କି ନାଇଁ? ମୋର୍ ଗୋଡ଼ ବି କାଦୁଅ ହେଇଗଲାନ ରେ ପୁରା। ହେଟା 4 ତାରିଖ ଜନା ପଡ଼ବା। ମସ୍ତ ନଜାରା ଲେକିନ୍। ଇଟା ପାଏନ୍ ଶୁଖି ଶୁଖି ପୁରା ହାଡ଼େ ଯିବା, ଇଟା ଗୁଟେ ଗୁଟେ ଛେକତେଲ୍ ଯିବେ, ମାଛ୍ ଧରତେଲ୍ ଯିବେ। ଆର୍ ଯିଏ ଟିକେ ବଡ଼ ଲୋକ୍, ଯାର୍ ଜାଲ୍ ଫାଲ୍ ଅଛେ ନା, ଫ୍ୟୁଜର୍ ଲଗାବେ, ମାଛ୍ ଧରବେ। ଆମର୍ ଲେଖେନ୍ ଲୋକ୍ ଛେଦେଇ ଛେଦେଇ ମାଛ୍ ଧରମୁ। କୁତରି, ଫୁତରି, ସୁତରି। ହଁ। ବୋଲେ ବନେ ଅଧା ବାଲ୍ଟିନ୍ ହେଇଗଲା ଲେକିନ୍ ନି। ଗାଁସରା ଲୋକ୍ ଖାଇବ ଲେକିନ୍। ତମର ଫ୍ୟାମିଲି ପୁରା 2 ମାସ୍ ଖାଇବ ଲେକିନ୍। କାମ। କିଏ ନେଲେ ବିକି ଦେସେ। ଆଚ୍ଛା। ଏଇଟା ଘୁଲି, ଏଇଟା କାର ତର, ଏଇଟା କାର ତର? ଏଇ ଘୁଲିକେ ଦେଖ। ଏଇଟା ଗେଣ୍ଡା। ଗେଣ୍ଡା, ଗେଣ୍ଡା ତ ଇନ ଅଛେ ଆମର ଇନ ପାଖେ। ହଁ, ରଖିଦେ। ହେଁ? ଡାକୁଛେ। ଏଇ, ଏ, ଆଉ ଗୁଟେ ବନା ଦ ତ। ଆ କହିଲି ଦେଖ, ଗଲେ ନ ପିଟମି ଆ। ସେ କାଇଁ ଗଲା ଗୁଟେ? କେତେ ମାଛ ଧରଲୁନ? କେତେ ମାଛ ଧରଲୁନ? ଏତ୍କି ଧରଲୁନ? ତୋର ଆଉ ଗୁଟେ ଯୁଡ଼ିଆ ଭନ୍ କାଇଁ ଗଲା? ତୋର ଲେଖେନ୍ ଦିଶସି। କେନ୍ତି ଗଲା? ଗାଧୁଛୁ ହେନ? ଆଜି ସ୍କୁଲ ନାଇଁ ଯାଇ? ଖରା ଛୁଟି। ଖରା ଛୁଟି ହେଇଛେ, କେତେ ଦିନ? ଜୁନ୍ 18ରେ ଖୁଲିବ। ଓହୋ। ବୋଲେ ମାଛ ଧରିକି ଖାଇବୁ ନାଇଁ ଆଜକା? ହାଁ? କଡ଼ା, ମତେ ଦେବୁ କିରେ ମାଛ ଯୁଡ଼େ? ହାଁ? ଆରେ ତୋର ଆଉ ଗୁଟେ ଜୁଡ଼ୁଆ ହାରେ ହେନ ଅଛେ, ଆବାର୍ ନାଇଁ। ତ ମୁଇଁ ଚାଲଲି ଘରକେ। ଆକ୍ଚୁଆଲି ମୁଇଁ ଆଇଥିଲି ଏଇଠି ବୁଲି, ଆମର୍ ନୂଆ ଘରକେ ବୁଲି ଆଇଥିଲି, ଦେଖିଲି ଇନ ମାଛ ଧରୁଛନ୍ ବୋଇଲେ ହେଥିଲାଗି ଭିଡ଼ିଓଟା ବନେଇଦେଲି। କେନ୍ତା ମାଛ ଧରୁଛନ୍, ପାଏନ୍ କେନ୍ତା ଶୁଖଲାନ। ତ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସେୟାର, ସୁନ୍ଦରିଆ କମେଣ୍ଟ ସାଙ୍ଗେ ଗୁଟେ ସବସ୍କ୍ରାଇବ୍ କରବ, ବେଲ୍ ଆଇକନ୍ ନା ଭୁଲବ, ଦବାକି ଜାକି ଦବ। ଦେଖା ହେବା ଫିର୍ ନେକ୍ସଟ ଭିଡ଼ିଓରେ।